ଗନ୍ଧମାର୍ଦ୍ଦନ, ଯେନ୍ ଗନ୍ଧମାର୍ଦ୍ଦନ ପର୍ବତର ଗୁଟେ ପୌରାଣିକ ଇତିହାସ ଅଛେ, ଯେନ୍ ଗନ୍ଧମାର୍ଦ୍ଦନ ପର୍ବତକେ ବୀର ବଜରଙ୍ଗବଲି ଆନିକରି ସେ ଜାଗାରେ ସ୍ଥାପିତ କରିଛନ୍, ଯେନ୍ ଗନ୍ଧମାର୍ଦ୍ଦନ ପର୍ବତକେ ମାର୍ଜାର କେଶରୀ ନୃସିଂହନାଥ ଜୁଗିଛନ୍, ଯେନ୍ ଗନ୍ଧମାର୍ଦ୍ଦନ ପର୍ବତର ଉପରେ ଶହ ଶହ କୋଟି କୋଟି ପ୍ରକାରର ବନୌଷଧି ମହଜୁଦ ଅଛେ, ଯେନ୍ ଗନ୍ଧମାର୍ଦ୍ଦନ ପର୍ବତ ପଶ୍ଚିମ ଓଡ଼ିଶାର ମୁକୁଟ ଏ, ଯେନ୍ ଗନ୍ଧମାର୍ଦ୍ଦନ ପର୍ବତ ତାର ଗର୍ଭରେ କେତେ କେତେ ଖଣିଜ ପଦାର୍ଥ ରଖିଛେ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ଗର୍ବ ଆର୍ ଗୌରବ ଏ। ଇହାଦେ କିଛି ଲୋକ୍, ସିଧାସଳଖ କହେବାର୍ କେ ଗଲେ, ବିଜୁ ଜନତା ଦଲର ହାତେ ଆର୍ କୌଣସି ପ୍ରକାରର ବିରୋଧ କରବାର୍ କେ କିଛି ବିଷୟବସ୍ତୁ ନାଇନ ମୋର ପ୍ରିୟ ଦର୍ଶକ ବନ୍ଧୁ। ସେଥିର୍ ଲାଗି ପ୍ରଥମ ଥର କରି ଆମର ପଦମପୁର ବିଧାୟିକା ବର୍ଷା ସିଂ ବରିହା ଭଉଣୀ ନୂଆ ମୁଦ୍ଦାଟେ ଉଠେଇ କରି ପବ୍ଲିକ କେ ଗୁଟେ ଭ୍ରାନ୍ତ ଧାରଣା ସୃଷ୍ଟି କରବାର୍ କେ ଯାଉଛନ୍, ଯେନ୍ଟା କି ଆଦାନୀ ଗ୍ରୁପ ଆସିକରି ଗନ୍ଧମାର୍ଦ୍ଦନ ପର୍ବତ କେ କୁଡ଼ବା, ଫଟାବେ, ସେ ଭିତରର ବକ୍ସାଇଟ ନେବେ, ଖଣିଜ ପଦାର୍ଥ ନେବେ, ଲୁଟ ତରାଜ କରବେ। ତାର ପାଦ ଦେଶରେ 23 ଏକର ଜମି, କେନୁ ଗୁଟେ ଫେର 25 ଏକର ଜମି। ବିଭ୍ରାନ୍ତିକର ବୟାନ, ହାସ୍ୟାସ୍ପଦ କଥା ଗୁଡାକ। ପ୍ରମାଣ ଦେଖେଇ କରି କହିପାରବେ, ଯେନ୍ ଆଜ୍ଞା ମାନେ ବି କହୁଛନ୍, କାଗଜ ଦେଖେଇ କରି କହିପାରବେ କେଁ ଯେ ଗନ୍ଧମାର୍ଦ୍ଦନ ପର୍ବତ କେ ବିଜେପି ବିକୁଛେ ବୋଲି କରି? ଯଦି ଆପଣଙ୍କର ପାଖେ ପ୍ରମାଣ ନାଇଁ ନ, କହେବାର ବି, ଲୋକକୁ ଭ୍ରାନ୍ତ ଧାରଣା ଦେଖାବାର ବି କୌଣସି ପ୍ରକାରର ଆପଣଙ୍କର ହକ୍ ନାଇଁ ନ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ମାନେ ବି କହୁଛନ୍। ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟ କେ ଆପଣମାନଙ୍କୁ ମଥା ପାତି କରି ସ୍ୱାଗତ ଜଣାଉଛେ। ଯେ ପ୍ରତ୍ୟେକ ସଚେତନ ନାଗରିକର କର୍ତ୍ତବ୍ୟ ହଉଛେ ଯେ ସମାଜ କେ ଆମେ ଗୁଟେ ନୂତନ ବାଣୀ ଦେମା, କୁସଂସ୍କାର ଦୂରୀଭୂତ କର୍ମା। ଇଟା ଲୋକ ମା ବୁଆ ପାଠ ସାଠ ପଢ଼ାସନ୍ ନିଜର ଛୁଆକେ, ଦୁଇ ଅକ୍ଷର ପଢ଼ବା ଆର୍ ସମାଜ ଲାଗି କିଛି କରବା ବୋଲିକରି। କିନ୍ତୁ ଯେନ୍ ଜନତା ରୂପୀ ଜନାର୍ଦ୍ଦନ ବିଧାନସଭା କେ, ପାର୍ଲାମେଣ୍ଟ କେ ପଠଉଛନ୍, ସେଟା ଗୁଟେ ଆମର ଓଡ଼ିଶାର ମନ୍ଦିର ସଦୃଶ ଗୁଟେ ପବିତ୍ର ଗୃହ ଏ ବିଧାନସଭାଟା। ସେ ଜାଗାରେ ବସଲା ଲୋକ ବି ଆମର ପଦମପୁର ବିଧାୟିକା ବର୍ଷା ଭଉଣୀ ଗୁଟେ ପବ୍ଲିକର ସାମ୍ନାରେ ବିଭ୍ରାନ୍ତିକର ତଥ୍ୟ, ଲୋକଙ୍କର ଭିତରେ ଗୁଟେ ଭଡ଼କାଉ ବୟାନ ଦଉଛନ୍ ଯେ ଗନ୍ଧମାର୍ଦ୍ଦନ ପର୍ବତ କେ ଆଦାନୀ ଗ୍ରୁପ କେ ବିକ୍ରି ହେଇଛେ। ତାର ତଲେ 23 ଏକର ଜମି କିନିଛନ୍, କାଁ ହେଲା ଯେ କିନିଛନ୍? ଇଟା କ୍ୱେଶ୍ଚନ କରୁଛନ୍ ସେ। କିନ୍ତୁ ଆମର ଯେ ବରଗଡ଼ର ସାଂସଦ ଅଛନ୍, ଏମପି ଅଛନ୍, ପ୍ରଦୀପ ପୁରୋହିତ ଦାଦା, ଯାହାକେ କି ପ୍ରେମରେ ଆମେ କୁନା ଦାଦା ବୋଲସୁଁ, ସର୍ବାଧିକ ଭୋଟରେ ଜିତି କରି ଯାଇକରି 2.5 ଲକ୍ଷ ଭୋଟ ମାର୍ଜିନରେ ଲୋକଙ୍କର ବିଶ୍ୱାସ ଭାଜନ ହେଇକରି ଯେ ଆଜକା ଦିଲ୍ଲୀ ପାର୍ଲାମେଣ୍ଟରେ ବସିଛନ୍, ସେ ବ୍ୟକ୍ତି କହୁଛନ୍ ଯେ ମୋର୍ ଜିଇଁ ଥିବାର୍ ତକ୍ 1 ଇଞ୍ଚ ଜମି ବି ଗନ୍ଧମାର୍ଦ୍ଦନର ଦିଆ ନାଇଁ ଯାଏ। ତାକର କଥାକେ ବିଶ୍ୱାସ କରାଯିବା କି ବର୍ଷା ସିଂ ଭଉଣୀର କଥାକେ ବିଶ୍ୱାସ କରାଯିବା, ଇଟା ଆପଣମାନେ ତୟ କରବେ ଆଜ୍ଞା। ତାର ପରେ ପରେ ଗନ୍ଧମାର୍ଦ୍ଦନ ଯେହେତୁ ଆମର ମକୁଟ ଏ, ଗର୍ବ ଆର୍ ଗୌରବ ଏ, ଆମର ଇତିହାସ, ଆମର ଧରୋହର ଏ, ଆମେ ତ ସେଟାକେ ବିକ୍ରି କି ବକ୍ସାଇଟ ବିକ୍ରି ଲାଗି ମୋର ବ୍ୟକ୍ତିଗତ ମତ ମୁଇଁ ଦଉଛେ, ଜୀବନ ପଛେ ଯିବା, ଲଢ଼େଇ ଚଲବା। ଯଦି ପ୍ରକୃତରେ ବିକ୍ରି ହଉଛେ, ବିରୋଧ କରବାର ଆପଣମାନଙ୍କର ହକ୍ ଅଛେ, କିନ୍ତୁ ପବ୍ଲିକର ସାମ୍ନାରେ ସତ୍ୟତା ଉଜାଗର କରାଯାଉ, ବିଭ୍ରାନ୍ତିକର ବୟାନ ନାଇଁ ରଖାଯାଉ। ପବ୍ଲିକ କାଲକେ ଅଯଥା ଆନ୍ଦୋଳନରେ ନାଇଁ ବସୁନ୍, ସରକାର ବିରୋଧୀ ନାରା ନାଇଁ ଦିଆଯାଉ। ଯଦି ପ୍ରକୃତରେ ସରକାର ଗଲତ କରୁଛେ, ବିକ୍ରି କରିଛେ, ଆପଣମାନେ ଯେନ୍ଟା କରୁଛନ୍ ଯାଇ ଯାଏ, ଆମେ ବି ସାମିଲ ହେମୁ ସେ ସାଙ୍ଗେ। କିନ୍ତୁ ମୋର କେତେଟା କ୍ୱେଶ୍ଚନ ଅଛେ। ବରଗଡ଼ ସିମେଣ୍ଟ କାରଖାନା କିଏ ବିକ୍ରି କରିଛେ? ବରଗଡ଼ ଚିନି କଲ ମାନକେ କିଏ ବନ୍ଦ କରିଛେ? ସୂତା ମିଲ୍ କିଏ ବନ୍ଦ କରିଛେ? କେତେ କେତେ ଜାଗା ବିକ୍ରି ହେଇଯାଇଛେ 24 ବର୍ଷର ଏକଛତ୍ରବାଦୀ ଶାସନରେ। ମୁହୁଁ ଉଠାବାର କାହାରିର ହିମ୍ମତ ଆର୍ ତାକତ ନେ ଥାଇ। କାହାରିର ତାକତ ନେ ଥାଇ, ଆନ୍ଦୋଳନ କାମ ନେ କରଥାଇ, ପୁଲିସ ଘେସରା ତେଲ ନେଇକରି ଜେଲ ଭିତରେ ଭରୁଥିଲା। ଆରେ ଜଗ ଜାହେରି ବ୍ଲାଙ୍କ ପଏଣ୍ଟରେ ଗୁଟେ ତତ୍କାଳୀନ ତାକର ଗୁଟେ ସ୍ୱାସ୍ଥ୍ୟ ମନ୍ତ୍ରୀକେ ଦିନର ଦୁଇପହରେ ଗୁଲି ମରା ହେଲା। କାଁଟା ହେଲା? ମୋର ପ୍ରିୟ ଦର୍ଶକ ବନ୍ଧୁ, କେତେ ଆନ୍ଦୋଳନ କଲେ, ଆର ପାର୍ଟିର ଲୋକ ଜେଲ ଗଲେ, ଜେଲ ଗଲେ, ତାକର ମନ୍ତ୍ରୀର ସଠିକ ତଥ୍ୟ ଆସୁ ବୋଲିକରି ଆନ୍ଦୋଳନ ହେଲା, ସେଥିର୍ ଲାଗି ବିରୋଧୀ ଦଲର ଲୋକକୁ ଜେଲରେ ଭର୍ତ୍ତି କରି ଦିଆଗଲା। ଯେ ମୁଇଁ କହବାରକେ ଚାହୁଁଛେ, ବର୍ଷା ଭଉଣୀ, ତମର ମୁହୁଁକେ ହେ କଥା ନାଇଁ ଫବବାର। ତମେ ଗୁଟେ ମା ଜାଏତ, ଆର୍ ଆମେ ସବୁବେଲେ ନାରୀକେ ସମ୍ମାନ କରସୁଁ। ଆମର ଭାରତ ବର୍ଷ ନାରୀକେ ଦେବୀର ମାନ୍ୟତା ଦିଆ ହେସି, ଆର୍ ଯେନ୍ ଦେବୀର ମାନ୍ୟତା ଆସନରେ ବସିଛ ବର୍ଷା ଭଉଣୀ, କମ ସେ କମ ଦେବୀ ନାଇଁ ହେଇ ପାରଲେ ଗୁଟେ ମାନବିକତା ହେଲେ ରଖାଯାଉ, ଯେ ଲୋକଙ୍କର ସାମନାରେ ମିଥ୍ୟା ତଥ୍ୟ ଉଜାଗର କରା ନାଇଁ ଯାଉ। ମୁଇଁ କ୍ଲିୟର କରିନେବାରକେ ଚାହୁଁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ନୃସିଂହନାଥର ଇଞ୍ଚେ ଜମି ବି କୌଣସି ପ୍ରକାର ବିକ୍ରି ନାଇଁ ହେଇ। ଆର୍ ଯେନ୍ ମାନେ ବି ଇ କଥା କହୁଛନ୍, ତାକର ପାଖେ କୌଣସି ତଥ୍ୟ ନାଇଁନ। ସୁଭଦ୍ରା ଯୋଜନା ବାବଦରେ କହେଲେ ନାଇଁ କାମ କଲା, ଚାଷୀ ମାନଙ୍କର 3100 ଧାନ କୁଇଣ୍ଟାଲ ବାବଦରେ କହେଲେ କାମ ନାଇଁ କଲା। କୌଣସି ପ୍ରକାରର ମୁଦ୍ଦା ଯେତେବେଲକେ ନାଇଁ ପାଇ ପାରଲେ, ତାରପରେ ଗନ୍ଧମାର୍ଦ୍ଦନ ବଚାଓ ଆନ୍ଦୋଳନ ଗୁଟେ ସୃଷ୍ଟି କରାଯାଉଛେ, ଯେନ୍ଟା କି ମିଥ୍ୟା, କପୋଳ କଳ୍ପିତ ଆର୍ ସଜାଲା ଜିନିଷ ମାନକେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ମାନେ ବି ଦେଖୁଛନ୍, ଦୟା କରି ସତ୍ୟତା ମାଗୁନ୍, କାଗଜ ପତର ମାଗୁନ୍। ପ୍ରକୃତରେ ଯଦି ବିଜେପି ସରକାର ବିକ୍ରି କରୁଛେ, ବରଦାସ୍ତର ବାହାରେ, କିନ୍ତୁ ସତ୍ୟତା ପବ୍ଲିକର ସାମନାକେ ଆସୁ, ସତ୍ୟତା ଆସୁ। ଆର୍ ଆଜକା ଆଉ ଗୁଟେ ତଥ୍ୟ ଆପଣ ମାନଙ୍କର ସାମନାରେ ମୁଇଁ ଉଜାଗର କରବାରକେ ଯାଉଛେ ଯେ ମୋର ୟୁଟ୍ୟୁବ ଖୁଲଲା ଦିନୁ ଏତକି ବଢ଼ିଆ କମେଣ୍ଟ ମତେ ନାଇଁ ହେଇଥେ, ଆଜ୍ ଜଣେ ଆଜ୍ଞାଟେ କରିଛନ୍ ଯେ ପ୍ରକୃତରେ ପବ୍ଲିକର ସାମନାରେ ତଥ୍ୟ ଆପଣ ଥୁଛନ୍ କି ବିଜେପିର ଗୁଟେ ଏଜେଣ୍ଟ ଆନ୍, ବିଜେପିର ଜବାବ ରଖୁଛନ୍ ଆପଣ। ମୁଇଁ ସୂଚେଇ ନେବାରକେ ଚାହୁଁଛେ, ବିନମ୍ରତାର ସହିତ ଆପଣ ମାନକୁ ହାତ ଯୋଡ଼ି କରି କହେବାରକେ ଚାହୁଁଛେ ଯେ ମୋର ଯେତକି ଦିନୁ ବି ଭୋଟ ଦେଇଛେ 18 ବର୍ଷରୁ, ଆଜ୍ ମତେ 44 ବର୍ଷରେ ପଦାର୍ପଣ କଲିନ, ମୁଇଁ ସବୁଦିନେ ଶକ୍ ଚିହ୍ନାତୁ ଭୋଟ ଦେଇଛେ। ଗତ ପଞ୍ଚାୟତ ଇଲେକ୍ସନକେ ସୁବ୍ରତ ବେହେରା ବୋଲିକରି ଆମର ଜଣେ ଦାସେ ଅଛନ୍, ଯିଏ କି ଜିଲ୍ଲା ପରିଷଦ ଆମର ଜୋନର, ମୁଇଁ ଗତ ଥର ବି ତାହାକୁ ଭୋଟ ଦେଇଛେ। ମା ତାରିଣୀଙ୍କର ମନ୍ଦିରରେ କିରୁଆ ଖାଇକରି କହୁଛେ, କିରୁଆ ଖାଇକରି କହୁଛେ, ଅନବରତ ସାଙ୍ଗେ ଥିଲି, କୁସେ ଦୂରୁ ଦେଖିଲେ ଦାଦା ଜୁହାର ବୋଲିକରି କହୁଥିଲି ସୁବ୍ରତ ସିଂକେ ଆର୍ ସୁଶାନ୍ତ ସିଂକେ। କିନ୍ତୁ ବିଜେପି ତୁ ମିଶିଛୁ ବୋଲିକରି ଗୁଟେ ମତେ ମିଥ୍ୟା ଅପବାଦ ଦେଇକରି 4.5 ବର୍ଷର ତଲେ ମୋର ଜୀବନ ଜାକିର ପୁଞ୍ଜି ଯେତକି ଖଟେଇଥିଲି, ଗୁଟେ ସରକାରୀ ଜାଗା ତ ମାର୍କେଟ କମ୍ପ୍ଲେକ୍ସଟେ ତିଆର କରବାର ମୋର ଅପରାଧ ହେଇଯାଇଥିଲା, ମୋର ପ୍ରିୟ ଦର୍ଶକ ବନ୍ଧୁ। ଦିନର ଦୁଇପହରେ ତାଲା ମାରି କରି ମତେ ମା ଶବ୍ଦ ଉଚ୍ଚାରଣ କରି କରି, ଗାଲି ଗୁଲଜ କରି କରି ମତେ ଅପମାନିତ କରି କରି ଛଡ଼ା ଗଲା। ମୁଇଁ 10ଟା ଟଙ୍କା କାଣା ମୋର ପକେଟରେ 6-6 ମାସ ତକ ମୁଇଁ ନାଇଁ ଜାନି। ଘରୁ ବାହାରବାରଟା ମତେ ମୁସ୍କିଲ ହେଇଗଲା। ଯୁଡ଼େ ଛୁଆକର ପେଟେ ଦାନା ଦେବାରଟା ମତେ କାଡ ହେଇଗଲା। ଲୋକ ମୋର ଗାଁ ମାର କେହେ ମୋର ସାଙ୍ଗେ କଥା ନାଇଁ ହେଲେ। ମୁଇଁ ଆପଣ ମାନକୁ ସୂଚେଇ ନେବାରକେ ଚାହୁଁଛେ, ମୁଇଁ ସେ ବିଜୁ ଜନତା ଦଲକେ କେତେବେଲେ ସମର୍ଥନଟେ ଦେଇ ପାରମି କେ? ଆଉ ଗୁଟେ ଦୁଃଖ ଆର୍ ପରିତାପର ବିଷୟ ଆପଣ ମାନକୁ ଜଣେଇ ନଉଛେ। ଯେନ୍ ମାନେ କହୁଛନ୍ ବିଜୁ ଜନତା ଦଲର ବିରୋଧରେ କହୁଛୁ ଆର୍ ବିଜେପିର କୁକୁର ହଉ ବୋଲିକରି, କେନ୍ସି ଗୁଟେ ବିଜେପି ଦଲର ନେତା କହି ନଉ ଆଜକା 4 ମାସ ଭିତରେ କି ଇଲେକ୍ସନକେ 8 ନା ପଇସା କି 25 ନୂଆ ପଇସା ମତେ କିଏ ଦେଇଛେ କି ମୋର ଘରେ କେନ୍ ବିଜେପି କି ବିଜେଡି ଚଉଲ ପାକଟେ ଆଜକା ଦେଲାନ ବୋଲିକରି। ମୁଇଁ କେନ୍ସି ପାର୍ଟିର କୁକୁର ନୁହେଁ ସେ, ମୋର ପ୍ରିୟ ଦର୍ଶକ ବନ୍ଧୁ। ମୁଇଁ ମୋର ମନର ମାଲିକ ହେ, ଆର୍ ଭଗବାନଙ୍କର ଦ୍ୱାରା ସୃଷ୍ଟି ଗୁଟେ ମନୁଷଟେ ହେ। ମୁଇଁ ଅତି ଗରିବ ଲୋକଟେ ଆଜ୍ଞା। ମୁଇଁ କାହାରିର ଗୁଲାମଗିରି କରବାର ମୋର ଜୀବନେ ମୋର ବାପ ନାଇଁ ଶିଖେଇ। ଆଗରୁ 6 ମାସ ତକ ଖଟେ ପଡ଼ିଥିଲା, କିନ୍ତୁ 10 ମାଇଲ ଛକ ସୁବ୍ରତ ତାଲା ଦେଇନେଇଛନ୍ ବୋଲି ଯେତେବେଲକେ ମୋର ବାପର କାନେ କଥାଟା ପଡ଼ଲା, ହାର୍ଟ ଆଟାକ ହେଇକରି ମରିଗଲା। ମୋର ବାପର ଜୀବନ ବିଜୁ ଜନତା ଦଲ ଫିରେଇ ପାରବା କେ? ତଥାପି ମୋର ଧନ ଗଲା, ଜୀବନ ଗଲା। ଆପଣ ମାନେ କହୁଛନ୍ ଯେ ଅନବରତ 19 ବରଷ ତକ ସମର୍ଥନ କଲା ପରେ ବି ଯେନ୍ ପ୍ରକାର ପୁରସ୍କାରଟେ ମତେ ବିଜୁ ଜନତା ଦଲ ସୁଶାନ୍ତ ସିଂ ଆର୍ ସୁବ୍ରତ ସିଂ ଦେଇଛନ୍, ତାର ପରେ ବି ମୁଇଁ ସମର୍ଥନଟେ କରି ପାରମି କେ? ନେତା କେଭେ କର୍ମୀର ଭାବାବେଗକେ ନେ ଦେଖେ। ଦଦା ବୋଲୁଥିଲେ ବି ମା ଶବ୍ଦ ଉଚ୍ଚାରଣ କରବାର ହକ୍ ନେତା ରଖ୍ସି। ଯେନ୍ ମୋହର ଗୁଟେ ପାଇକରି ଏମଏଲଏ ମନ୍ତ୍ରୀ ହେସନ୍, କେନ୍ସି ନେତା କେନ୍ତେ ବେଲେ ଭୋଟରର ଭାବାବେଗକେ ନେ ଦେଖନ୍, ନିଜର ତେଜରି ଦେଖସନ୍, ନିଜର ପକେଟ ଦେଖସନ୍, ନିଜର ଘର ଘାଟ ଦେଖସନ୍। ସେ ନେତା ମାନଙ୍କର ଲାଗି ଆପଣମାନେ ଇ ଅଞ୍ଚଳର ଇ ଗୁଟେ ଭାଇ ଗୁଟେକେ ମା ଶବ୍ଦ ଉଚ୍ଚାରଣ କରି କରି ହୁଡୁଛନ୍, ଗାଇଲ ଦଉଛନ୍। ବିଜେପିର କୁକୁର ଆଉ ଭଡାଟିଆ ଆଉ, ଲଜ୍ଜା ଲାଗବାର କଥା। ଆର୍ ଗୁଟେ ଜିନିଷ ଆପଣମାନଙ୍କର ସାମନାରେ ମୁଇଁ ଉଜାଗର କରବାରକେ ଚାହୁଁଛେ ଯେ ଗୁଟେ କେନ୍ତା ପ୍ରକାରେ ହୁଡ଼ିଛେ କବିତାଟାକେ ଦେଖିନଉନ୍ ଆଜ୍ଞା, ଯେ ଇ ଜାଗାରେ ମୁଇଁ କ୍ଲିୟର କରି ନଉଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯାହାର ମା ଶବ୍ଦ ଉଚ୍ଚାରଣ କରି କରି ହୁଡ଼ବାରଟା ବାପକେ ତାର ପୁଅ ହୁଡ଼ି ପାରସି, କାଁ କରି ଯାହାର ମାକେ ଯେ ବାରସି, ତାର ପୁଅ ତାର ବାପକେ ସେ ମା ଶବ୍ଦ ଉଚ୍ଚାରଣ କରି କରି ହୁଡ଼ସି। ପୁଅ ପୁତ୍ରା ଭାଇ ଦେଇ ବୋଲିକରି ମୁଇଁ ବାର ବାର ମତେ ବିବେଚିତ କରବ ବଏଲା ପରେ ବି ଇ ଯେନ୍ ଶବ୍ଦ ବ୍ୟବହାର କରା ହଉଛେ, ମାଟା ପ୍ରତ୍ୟେକ ମାଟା ମା ଏ। କାଁ କରି ନିଜର ପତ୍ନୀ ବି ମା ହେଲା ପରେ ଏ ଅମକାର ମା ବୋଲିକରି ଆମେ ଯେହେତୁ ଡାକୁଛୁ, ମୁଇଁ କେନ୍ସି ଲୋକକୁ ହେ ପ୍ରକାରର ଭାବନାଟେ ନେଇକରି କାହାରିର ଶରୀରକେ କୌଣସି ମୋର କଥା ତକଲିଫ ଆସୁ, କେନ୍ ପାର୍ଟିକେ ଉଚା ନିଚା ଦେଖାବାର, ଇ ଭାବାବେଗ ଥୁଇବାର ମୋର କର୍ତ୍ତବ୍ୟ, ମୋର ଉଦ୍ଦେଶ୍ୟ ନୁହେସେ। ଆପଣମାନଙ୍କର ସାମନାରେ ସତ୍ୟତା ରଖବାରଟା ମୋର କର୍ତ୍ତବ୍ୟ ହେ। କାହାକେ ଭଲ ଲାଗୁଥିବା ଆର୍ କାହାକେ ଖରାପ ଲାଗୁଥିବା, ଆର୍ କିଏ ବାପ ସମ୍ବୋଧନ କରି କରି ଯଦି ହୁଡୁଛେ, ଆର୍ ମୁଇଁ ହେତକି ଲୁକର ବାପଟିଏ, ମତେ ଗର୍ବ ଆର୍ ଗୌରବ ହେ। ମିଥ୍ୟା ତଥ୍ୟ ଉପରେ ନାଇଁ ରହୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ। ସତ୍ୟାସତ୍ୟ ସାମନାକେ ଆନୁନ୍। ଯେ କାଗଜ ଦେଖଉଛେ, ତାର କଥା ବିଶ୍ୱାସ କରୁନ୍। ଆର୍ ନେତା ମାନଙ୍କର ପଛେ ଦୌଡ଼ି ଦୌଡ଼ି ଧଣ୍ଡା ବୁଲେଇ କରି ଜିନ୍ଦାବାଦ କରବାର ସିଷ୍ଟମ ଛାଡ଼ି ନଉନ୍। ଏକତା ହଉ, ଗୁଟେ ଗୁଛା ହଉ, ସମସ୍ତେ ହେଇକରି କେନ୍ତା କରି ଗୁଟେ ଉନ୍ନତିଶୀଲ ଓଡ଼ିଶା ଗଠନ କର୍ମା, କେନ୍ତା କରି ଗୁଟେ ବିକାଶଶୀଲ ଓଡ଼ିଶା ଗଠନ କର୍ମା, କେନ୍ତା କରି ସମାଜକେ ସୁଧରାଇ ପାରମା, ସତ୍ୟତା ସାମନାରେ ରହି ପାରବା, ସେଥିର୍ ଲାଗି ଆପଣ ମାନଙ୍କର ହାତେ ଗୁଡ଼େ ସହଯୋଗ ଭିକ୍ଷା କରୁଛେ। ଜୟ ଶ୍ରୀରାମ।